ଦର୍ଶକ ବନ୍ଧୁ ମାନକେ ଜୁହାର। ଓ ଆଜି ଆପଣମାନଙ୍କର ଲାଗି ଯେନ୍ଟା କି ବହୁତ ବଢ଼ିଆ ଭିଡ଼ିଓଟେ ଯେନ୍ଟା କି ଆନିକରି ଆସିଛେ, ଆପଣମାନକେ ଲାଇଭ୍ ଯେନ୍ଟା କି ଉଷୁ ମାରିକରି ମୁଇଁ ଯେନ୍ଟା କି ଦେଖାମି। ଓ ଆଜି ଯେନ୍ଟା କି ଆମେ ଦେଖମା ଯେନ୍ଟା କି କେନା, ଭଦାର, ସୁଆଁଲି, ଧୁବଲୁଟା, ଝିପା, ଯେନ୍ଟା ପ୍ରତ୍ୟେକ ଡାଲ୍ ଶାଗ୍ ଯେନ୍ଟା ଅଛେ କି ପ୍ରତ୍ୟେକ ଘାସ ଯେନ୍ଟା ଅଛେ, ଇ ଯେନ୍ ଲଟାକେ ଆମେ କେନ୍ତା ଖତମ୍ କରି ପାରମା, ସେ ଭିତରେ ମୁଇଁ କାଁ ମେଡିସିନ୍ ଦେବାର୍ ଲାଗି ଆନିଛେ। ଓ ସେ ମେଡିସିନ୍ ବି ଆପଣମାନକେ ମୁଇଁ ଦେଖାମି ଓ ଆପଣଙ୍କର ସାମନେ ଯେନ୍ଟା କି ମେଡିସିନ୍ ମୁଇଁ ମିଶେଇ କରି ଯେନ୍ଟା କି ଦିଆଯିବା ଓ ଆପଣମାନେ ବି ଦେଖିପାରବେ, ସେ ହିସାବେ ଯେନ୍ଟା କି ଆପଣମାନେ ୟୁଜ୍ କରିପାରବେ। ଦେଖିପାରୁଥିବେ ଯେନ୍ଟା କି ମୁଇଁ ଆଜି ଆନିଛେ, ଆପଣମାନେ ଦେଖିପାରୁଥିବେ ଯେନ୍ଟା କି ବାୟାର କମ୍ପାନୀର ଏଡୋରା, ବାୟାର କମ୍ପାନୀର ଏଡୋରା। ଓ ଏଇଟା ଆପଣମାନେ ଦେଖିପାରୁଥିବେ ଯେନ୍ଟା କି ଅଲମିକ୍ସ, ଅଲମିକ୍ସ ଆରୁ ମୁଇଁ ଏଡୋରା ଆନିଛେ। ଅଲମିକ୍ସ ଆରୁ ଏଡୋରାକେ ଯେନ୍ଟା କି ମିଶେଇ କରି ଆମେ ଯେନ୍ଟା କି ଧାନ ଚାଷରେ ଯେନ୍ଟା କି ଦିଆଯିବା। ଆପଣମାନେ ଦେଖିପାରୁଥିବେ ଯେନ୍ଟା କି ଡ୍ରମ୍ରେ ବି ଯେନ୍ଟା କି ପାଣି ଭରା ହେଇ ସାରଲାନ, ଏବେ ଯେନ୍ଟା କି ମେଡିସିନ୍ ମିଶା ହେବା। ଆଉ ଯଦି ଆମେ ମିଶାବାର ଡୋଜ୍ ହିସାବେ ଯଦି ଦେଖମା ବୋଲେ, ଏବେ ଯେନ୍ଟା କି ଘାସ ସାନ ସାନ ଥିଲା ବେଲକେ ଯେନ୍ଟା କି ଆପଣମାନେ 10ରୁ 15 ml ପର୍ଯ୍ୟନ୍ତ ଦେଇପାରବେ। ଏବେ ଯେନ୍ଟା କି ଆମର ଘାସ ଟିକେ, ଧାନ ବି ଟିକେ ଉଚା ହେଇଛେ ଓ ଘାସ ବି ଯେନ୍ଟା କି ଟିକେ ବେଶୀ ବଡ଼ ବଡ଼ ହେଇଛେ, ସେଥିର୍ ଲାଗି ଆମେ କାଣା କର୍ମା, ଟିକେ ଅଧିକ ଦେମା। ବୋଲେ ଗୁଟେ ଡ୍ରମ୍ ପିଛା ଆମେ ଯେନ୍ଟା କି 20 ml ପକାମା ଏଡୋରାକେ, ଆଉ ଏଇଟାକେ ଯେନ୍ଟା କି 5 ଗ୍ଲାସ୍ ପାଣିରେ ଭଲସେ ମିଶେଇ କରି ଯେନ୍ଟା କି ପକାବା ଦେମା। ଆପଣମାନେ ଦେଖିପାରୁଥିବେ, ଦେଖୁନ୍, 15ରୁ 16 ml ପର୍ଯ୍ୟନ୍ତ ଯେନ୍ଟା କି ଦିଆ ହଉଛି। ଏ ଯେନ୍ଟା କି ଗୁଟେ ଡବାରେ ଯେନ୍ଟା କି 5 ଗ୍ଲାସ୍ ପାନି ଦିଆ ହେଇଛେ, ଓ ଏ ଯେନ୍ଟା କି ଗୁଟେ ପକେଟ୍ ଡାଲି ଦିଆ ହଉଛି। ଆମେ ଇ ହିସାବେ ଯଦି ଡାଲି କରି ମେସାମା ବୋଲେ ଯେନ୍ଟା କି ମେଡିସିନଟା ଯେନ୍ଟା ମିକ୍ସ ହେଇପାରବା। ଓ ମିକ୍ସ ହେଲା ପରେ ଆପଣମାନେ ଡ୍ରମ୍ରେ ଦେଲେ ବି ଯେନ୍ଟା କି କାମ କରବା। ଆପଣମାନେ ଦେଖିପାରୁଥିବେ, ଯେନ୍ଟାକି ଗୁଟେ ଗ୍ଲାସ୍ ଦିଆ ହଉଛେ। ଏଇଟା ଯେନ୍ଟାକି ଅଲମିକ୍ସ। ଏଇ ହିସାବେ ଯେନ୍ଟାକି ଆପଣମାନେ ଦେଖିପାରୁଥିବେ, କେନ୍ ହିସାବେ ଯେନ୍ଟାକି ମେଡିସିନ୍କେ ମିଶା ହେଲା, ଓ ଏଇ ହିସାବେ ଆପଣମାନେ ଯେନ୍ଟାକି ମେଡିସିନ୍କେ ମିଶେଇ ପାରବେ। ଏକର ପିଛା ଆପଣମାନେ 100ରୁ 120 ml ପର୍ଯ୍ୟନ୍ତ ଦେଇପାରବେ। ଓ ଇଟା ଆପଣମାନେ ଦେଖିପାରୁଥିବେ, ଯେନ୍ଟାକି 200 ml ର ମେଡିସିନ୍ ଆପଣମାନକେ ଯେନ୍ଟାକି ଦେଖା ହେଲା, ବାୟାର କମ୍ପାନୀର ଏଡୋରା ଓ ଅଲମିକ୍ସ ଦୁଇଟାକେ ମିଶେଇ କରି ଯେନ୍ଟାକି ଦିଆ ହେଇଛେ। ଓ ସ୍ପ୍ରେ କରବାର ଚାଲିଛେ, ଆପଣମାନେ ଦେଖିପାରୁଛନ୍। ଏଇ ହିସାବେ ଯେନ୍ଟାକି ଆପଣମାନେ ଆପଣଙ୍କର ଯଦି ଜମିରେ ଘାସ ହେଇଛେ, ବଡ଼ ପତା ଘାସ କିମ୍ବା ଛୋଟ ପତା ଘାସ ଯଦି ବି ହେଇଛେ ବୋଲେ ଯେନ୍ଟାକି ସବୁ ପ୍ରକାର ଘାସକେ ଯେନ୍ ଖତମ୍ କରିପାରବେ ଓ କିଛି ଆପଣଙ୍କର ଧାନକେ ବି ଯେନ୍ଟାକି ଏଫେକ୍ଟ ନାଇଁ କରେ। ଯଦି ଆମର ଚ୍ୟାନେଲ୍କେ ଆପଣମାନେ ନୂଆ କରି ଆଇଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର ନି ଭୁଲବେ। ଆଉ ଆପଣମାନକେ ଭିଡ଼ିଓ କେନ୍ତା ଲାଗଲା, ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ଆମେ ଜାଣିକରି ଯେନ୍ଟାକି ଆପଣମାନଙ୍କର ଲାଗି ବହୁତ ବହୁତ ଭଲ୍ ଭିଡ଼ିଓ ବି ଯେନ୍ଟାକି ଆନିକରି ଆସ୍ମୁ। ନମସ୍କାର।